Hello guys, welcome back to my new vlog. ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେ ମାନେ ବି ଭଲ୍ ଥିବ। ମନେ କପଡ଼ା ଗୁଟେ ଥିଲା, ସାର୍ଟ ଟେ, ଆଉ ଇଟା ପିନ୍ଧି ଯାଇଥିଲି, ଆଉ ଛୋଟ୍ ହେଇଯାଇଥିଲା ବୋଲେ ଏଟା ଚେଞ୍ଜ କରିଦେଲି। ଆଉ ଆକ୍ଚୁଆଲି ମତେ ଗୁଟେ ଜାଗା ନେକେ ଯିବାର ଥିଲା ବୋଲେ ମୁଇଁ ଆଉ ଗୁଟେ କପଡ଼ା ଚେଞ୍ଜ କରଲି, ଆଉ ମୁଇଁ ଲିଜା ବହିନ ଘର ଦିକେ ପଲେଇ ଆସି ଯାଇଥିଲି। ଆଉ ଲିଜା ବହିନ ତ ଇଟା ଡୁଙ୍ଗି ଡୁଙ୍ଗି ଦେଖୁଥିଲେ। ସେନୁ ଗାଡ଼ି ପଲେଇ ଆସି ଯାଇଥିଲା, ଆଉ ସେନୁ ମୁଇଁ ଗାଡ଼ିରେ ବସଲି, ଆଉ କାହିଁ ଯାଉଛୁଁ, ଚଲ ମୁଇଁ ବତଉଛେଁ ତମକେ ଆଗଲି ଭିଡିଓରେ। ପଙ୍କ ଭାଇ, ମୁଇଁ ଆଉ ତାଙ୍କର୍ ମା, ତାଙ୍କର୍ ବାପା ଆଉ ଦାଦା ଦୁଇଟା ସଙ୍ଗେ ବାହାରି ଯାଇଥିଲୁ ଗୁଟେ ଜାଗା ନେକେ ଯିବାର୍ ଲାଗି। ଆଉ ଇଟା କରମଡିହି ରୋଡ ହେ। ଆଉ କରମଡିହି ନେ ଇନା ପେଟ୍ରୋଲ ଟାଙ୍କି ନେ ଟିକେ ଅଟକନୁ, ଆଉ ଗାଡ଼ିରେ ପେଟ୍ରୋଲ ଭରାନୁ, ସେନୁ ବାହାରି ଗଲୁ ଆମେ ଆମର୍ ଲୋକେସନ ନେକେ ଯିବାର୍ ଲାଗି। 1 ଘଣ୍ଟା କାରରେ ସଫର କଲା ବାଦ ଫାଇନାଲି ଆମେ ନାନୀ ଘର ନେକେ ପହଞ୍ଚି ଯାଇଥିଲୁ। ଆଉ ଇଟା ଭଞ୍ଜା ଛୁଆ ଗୁଟେ। ଆଉ ଥକା ଲାଗୁଥିଲା ବୋଲେ ଆମେ ଭିତର ବେଡରୁମ ନେକେ ଶୋଇଥିଲୁ। ଆଉ ଦୀପକ ଦା ଇଟା ଭିଡିଓ ଦେଖୁଥିଲେ। ଆଉ ସେନୁ ଆମେ କାମ କରବାର୍ ଲାଗି ଲାଗି ଯାଇଥିଲୁ। ଆଉ ଇଟା କଟା ଛୁପା ଷ୍ଟାର୍ଟ ହେଇଗଲାନ ରନ୍ଧା ବଢା ଲାଗି। ଗୋପୀ ଭାଇ ଝାରସୁଗୁଡ଼ା ନେ ରହେସନ୍ ବୋଲେ ମୁଇଁ ବି ତାଙ୍କେ କଲ୍ କରିଥିଲି, ଆଉ ସେମାନେ ବି ପଲେଇ ଆସି ଯାଇଥିଲେ। ଆଉ ଦାଦା ମାନେ ଇନା ସବଜିରା କଟା ଛୁପା କରୁଥିଲେ, ଇ ସବଜିରା ପନିର ବନାବାର ଲାଗି ଇଟା ସବୁ ଛାନା ହଉଛେ। ଆଉ ଦାଦା ଘରେ ସିଆଡ଼େ ଗ୍ୟାସ୍ ଥି ଛାନୁଥିଲେ। ରନ୍ଧା ବଢା କରବାର୍ ଥି ଇନେ 1 ବଜି ଯାଇଥିଲାନ, ଆଉ ହେନ୍ତା ହିଁ ଆମକେ ଅଲଗା ଜାଗାନେ ଗୁଟେ ଯିବାର ଥିଲା ବୋଲେ ଇନେ ନାନୀ ଘରନେ ଅଟକିଥିଲୁ, ଆଉ ଯେନ୍ କାମ ଲାଗି ଆସିଥିଲୁ ସେ କାମ ଲାଗି ଆମେ ବାହାରି ଯାଇଥିଲୁ। ଆଉ ଗୋପୀ ଭାଇକେ ଡାକିଥିଲୁ, ସେମାନେ ତାଙ୍କର୍ କାର୍ ଥି, ଆମେ ଯିମୁ ତାଙ୍କର୍ ସଙ୍ଗେ, ଆଉ ଗୁଟେ କାର୍ ଥି ନାନୀ ମାନେ ଯାଉଛନ୍। ଭ୍ଲଗ ଭିଡିଓଟା ବହୁତ ଲମ୍ବା ହେଇଯାଉଛେ, ଆଉ ଗୁଟେ ପାର୍ଟରେ ମୁଇଁ ସବୁ ଆନବି। ଆଜିର୍ ଲାଗି ଏତ୍କି ଥାଉ, ଆଉ ଗୁଟେ ଫିର୍ ଭେଟ୍ ହେମା ନେକ୍ସଟ ଭ୍ଲଗରେ।